ଇ ଜିନିଷ୍କେ ସିରିୟସଲି ନେବାର୍ କଥା। କାଁ ହେଲେ ବେଲେ ମୃତ୍ୟୁ ଥୋଡ଼ି ନା କହି କରି ଆସ୍ବା ଯେ ତୁଇ କାଲ୍କେ ମରବୁ କି ପରଦିନ୍କେ ମରବୁ ବୋଲିକରି। ଏଛେନ୍ ଗୁଟେ ଗୁଟେ ଲୋକ୍ ଗୁଟେ ଗୁଟେ ଟପିକ୍ରେ ମାରର୍ ଫାସର୍ କରିଥିତେ। ଏଛେନ୍ ଇ ଗଭର୍ନମେଣ୍ଟ ଜବ୍, ଗଭର୍ନମେଣ୍ଟ ଜବ୍ ନି ହଉଥିତେ, ଇ ବେରୋଜଗାରୀ ଧନ୍ଦା ଏକା ନି ଥିତା, ତା ନାଗା ନି ଥିତା। ସେମାନେ କାଣା ଇନେ ଇ ସନାତନ ସଂସ୍କୃତିରେ କାଣା ଲଜିକ୍ ନି ନୁରିଥିବେ କେଁ? ସେମାନେ କାଁ ହେଲେ ନି ଛାଡ଼ଲେ ସନାତନ ସଂସ୍କୃତିକେ? ସେମାନେ ମୃତ୍ୟୁକେ ସ୍ୱୀକାର କଲେ, ହେଲେ ଆମର୍ ସଂସ୍କୃତିକେ କାଁ ହେଲେ ସେମାନେ ନି ଛାଡ଼ି? ମଝିନେ ବହୁତ କମ୍ପାରିଜନ୍ ହଉଥିଲା, ସାଇନ୍ସ ବଡ଼ କି ସନାତନ ଧର୍ମ ବଡ଼, ସାଇନ୍ସ ଭର୍ସେସ୍ ସନାତନ ଧର୍ମ। ସାଇନ୍ସ ତ ଇଟା କହୁଛେ, ସନାତନ ଧର୍ମ ତ ଇଟା କହୁଛେ। ହେଲେ ହେନ୍ତା କିଛି କମ୍ପାରିଜନ୍ କରବାର୍ ଜିନିଷ୍ ଏକା ନାଇଁ ନା। ସାଇନ୍ସ ହଉଛେ ସନାତନ ଧର୍ମର ଗୁଟେ ପାର୍ଟ। କେନ୍ତା କରି? ଚାଲ ଦେଖମା। ଫାର୍ଷ୍ଟ ଆମେ ଜାନମା ସନାତନ ସଂସ୍କୃତି କାଣା। ସନାତନ ବଏଲେ ଯାହାର ଆଦି ନାଇଁ ନା କି ଅନ୍ତ ନାଇଁ ନା, ତାର୍ ଆରମ୍ଭ ନାଇଁ ନା କି ତାର୍ ଶେଷ ବି ନାଇଁ ନା। ଆର୍ ସଂସ୍କୃତି ବଏଲେ ଜୀବନ ଜିଇଁବାର ତରିକା। ବଏଲେ ସନାତନ ସଂସ୍କୃତି ଜୀବନ ଜିଇଁବାର ଅନାଦି ତରିକା। ସତ୍ୟ ଯୁଗ୍କେ ଦେଖମା ବଏଲେ 17,28,000 ବରଷ, ତ୍ରେତୟା ଯୁଗ୍ ହଉଛେ 12,96,000 ବରଷ, ଦ୍ୱାପର ଯୁଗ୍ ହଉଛେ 8,64,000 ବରଷ, କଲି ଯୁଗ୍ ହଉଛେ 4,32,000 ବରଷ। ଆର୍ ଇ ଚାର୍ଟା ଯୁଗ୍କେ ମିଶେଇ ଦେଲେ ଗୁଟେ ଚତୁର୍ଯୁଗ୍ ହେସି, ବଏଲେ ଗୁଟେ ମହାଯୁଗ୍। 1000ଟା ଚତୁର୍ଯୁଗ୍ ମିଶଲେ ଗୁଟେ ବ୍ରହ୍ମାର ଗୁଟେ ଦିନ୍ ହେସି। ବ୍ରହ୍ମାର ଆୟୁ ହଉଛେ 100 ବର୍ଷ। ଯେତେବେଲେ ବ୍ରହ୍ମାର ଆୟୁ ପୁର୍ସି, 100 ବର୍ଷ ପୁର୍ସି, ସେତେବେଲେ ବିଷ୍ଣୁ ଭଗବାନର ଗୁଟେ ଆଁଖ୍ ମିଟ୍କା ହେସି। ତାହେଲେ ଇଥିର୍ କିଛି ଲିମିଟ୍ ନାଇଁ ନା, ସନାତନ ସଂସ୍କୃତିର କିଛି ଲିମିଟ୍ ନାଇଁ ନା। ଅନାଦି କାଲରୁ ଇଟା ଚାଲି ଆସିଛେ କି ଅନାଦି କାଲ ତକ୍ ଚାଲୁଥିବା ନା, ଇଟା କେତେବେଲେ ବି ଶେଷ ନାଇଁ ହୁଏ। ସନାତନ ସଂସ୍କୃତିର ଗୁଟେ ପାର୍ଟ ହଉଛେ ସାଇନ୍ସ। ସାଇନ୍ସର ଗୁଟେ ଛୋଟିଆ ପାର୍ଟ ହଉଛେ ମଡର୍ନ ମେଟେରିଆଲ ସାଇନ୍ସ। ଆମେ ଯେନ୍ ସାଇନ୍ସକେ ବୁଝସୁଁ ଏଛେନ୍, ହଁ, ଇଟା ଏକା ସାଇନ୍ସ ବୋଲିକରି। ସାଇନ୍ସ ହଉଛେ ଗୁଟେ ଲାଟିନ୍ ଶବ୍ଦ, ଲାଟିନ୍ ଶବ୍ଦରୁ ଆସିଛେ ସିଣ୍ଟିଆ ବୋଲିକରି। ସିଣ୍ଟିଆ ବଏଲେ ହଉଛେ ନଲେଜ୍। ଆର୍ ନଲେଜର ଓଡ଼ିଆ ହଉଛେ ବିଦ୍ୟା। ବିଦ୍ୟାକେ ଦୁଇ ପ୍ରକାର କରାଯାଇଛେ, ଆରୋହୀ ବିଦ୍ୟା, ଅବରୋହୀ ବିଦ୍ୟା। ଆରୋହୀ ବିଦ୍ୟା ବଏଲେ ଏସେଣ୍ଡିଂ ନଲେଜ୍, ଆର୍ ଅବରୋହୀ ବିଦ୍ୟା ବଏଲେ ଡିସେଣ୍ଡିଂ ନଲେଜ୍। ଆରୋହୀ ବିଦ୍ୟା ବଏଲେ ଏସେଣ୍ଡିଂ ନଲେଜ୍, ଯେନ୍ଟା କି ପରଫେକ୍ଟ ନାଇଁ ନା, କମ୍ପ୍ଲିଟ୍ ନାଇଁ ନା, ସମୟ ସାଙ୍ଗେ ବଢ଼ି ବଢ଼ି ଯାଉଛେ, ଇମ୍ପ୍ରୁଭ୍ ହେଇତେଲ୍ ଯାଉଛେ, ସେଟା ହଉଛେ ଏସେଣ୍ଡିଂ ନଲେଜ୍, ଆରୋହୀ ବିଦ୍ୟା। ଆର୍ ଅବରୋହୀ ବିଦ୍ୟା ବଏଲେ ଡିସେଣ୍ଡିଂ ନଲେଜ୍, ଯେନ୍ଟା କି ପୁରା କମ୍ପ୍ଲିଟ୍ ଅଛେ, ଯେନ୍ଟା ଡିସେଣ୍ଡ ହେଇତେଲ୍ ଆସୁଛେ। ଆରୋହୀ ବିଦ୍ୟା ଆରୁ ଅବରୋହୀ ବିଦ୍ୟା ଦୁଇଟାକେ କମ୍ପାରିଜନ୍ କରି କରି ଜାନମା ବଏଲେ ଆମେ ଜଲ୍ଦି ଟିକେ ବୁଝିପାରମା। ଆରୋହୀ ବିଦ୍ୟା ନେ ଆଏସି ପରସିଏବୁଲ୍ ମ୍ୟାଟର୍, ବୋଧଗମ୍ୟ ତତ୍ତ୍ୱ। ଆରୁ ଅବରୋହୀ ବିଦ୍ୟା ନେ ଦୁଇଟା ଆଏସି, ବୋଧଗମ୍ୟ ତତ୍ତ୍ୱ, ପରସିଏବୁଲ୍ ମ୍ୟାଟର୍ ବି, ଆର୍ ଇମ୍ପରସିଏବୁଲ୍ ମ୍ୟାଟର୍ ବି, ଅବୋଧଗମ୍ୟ ତତ୍ତ୍ୱ ବି। ଫାର୍ଷ୍ଟ ଜାନମା ପରସିଏବୁଲ୍ ମ୍ୟାଟର୍, ବୋଧଗମ୍ୟ ତତ୍ତ୍ୱ, ଯେନ୍ଟା ଆମେ ଛୁଇଁ ପାରମା, ଯେନ୍ଟା ଆମେ ଦେଖି ପାରମା, ଯେନ୍ଟା ଆମେ ଟଚ୍ କରି ପାରମା ଯେନ୍ ଜିନିଷ୍କେ, ସେଟା ହଉଛେ ପରସିଏବୁଲ୍ ମ୍ୟାଟର୍। ୱାଇଫାଇକେ ତ ଆମେ ଦେଖି ନି ପାରୁଁ, ବାକି ଆମେ ସେଟା ପରସିଭ୍ କରିପାରୁଛୁଁ, ସେଟା ହଉଛେ ପରସିଏବୁଲ୍ ମ୍ୟାଟର୍। ଆର୍ ଅବରୋହୀ ବିଦ୍ୟା ଯେନ୍ଟା, ସେଟା ହଉଛେ ପରସିଏବୁଲ୍ ମ୍ୟାଟର୍ ବି ଆର୍ ଇମ୍ପରସିଏବୁଲ୍ ମ୍ୟାଟର୍ ବି, ଦୁଇଟା। ଇମ୍ପରସିଏବୁଲ୍ ମ୍ୟାଟର୍ ବଏଲେ ଯେନ୍ଟା ସ୍ପିରିଚୁଆଲ୍ ସାଇନ୍ସ ଯେନ୍ଟା, ଯେନ୍ ହଉ ଯେନ୍ ଇନ୍ଦ୍ରିୟ ସାହାଯ୍ୟରେ ଆମେ ଯେନ୍ ଜିନିଷ୍କେ ଜାନି ପାରୁଛୁଁ, ଯେନ୍ ଜିନିଷ୍କେ ଆମେ ପରସିଭ୍ କରିପାରୁଛୁଁ, ଯେନ୍ ଜିନିଷ୍କେ ଆମେ ଛୁଇଁ ପାରୁଛୁଁ, ସେଟା ହଉଛେ ପରସିଏବୁଲ୍ ମ୍ୟାଟର୍, ସେଟା ହଉଛେ ବୋଧଗମ୍ୟ ତତ୍ତ୍ୱ। ଆର୍ ଇମ୍ପରସିଏବୁଲ୍ ମ୍ୟାଟର୍ ହଉଛେ ଯେନ୍ଟା ଆମେ ଛୁଇଁ ନାଇଁ ପାରୁଁ, ଯେନ୍ଟା ଆମେ ପରସିଭ୍ ନାଇଁ କରିପାରୁଁ, ସେଟା ହଉଛେ ଇମ୍ପରସିଏବୁଲ୍ ମ୍ୟାଟର୍, ସେଟା ହଉଛେ ଅବୋଧଗମ୍ୟ ତତ୍ତ୍ୱ। ଆରୁ ଆମେ ଇ ଅବୋଧଗମ୍ୟ ତତ୍ତ୍ୱକେ ଆମେ ମେଟେରିଆଲ୍ ସାଇନ୍ସ ସାଙ୍ଗେ କମ୍ପେୟାର ନି କରିପାରୁଁ, ଦୁଇଟା ପୁରା ଡିଫରେଣ୍ଟ। ଯେନ୍ ଜାଗାରେ ମେଟେରିଆଲ୍ ସାଇନ୍ସ ଅଟକି ଯାଏସି, ସେନୁ କରି ସ୍ପିରିଚୁଆଲ୍ ସାଇନ୍ସ ଆଗକେ ଗ୍ରୋଥ୍ ହେସି। ଏବେ ଜାନମା ଆମେ ଆରୋହୀ ବିଦ୍ୟା କେନ୍ଥି ଲାଗି ବନିଛେ, ଅବରୋହୀ ବିଦ୍ୟା କେନ୍ଥି ଲାଗି ବନିଛେ। ମଡର୍ନ ମେଟେରିଆଲ୍ ସାଇନ୍ସ, ସାଇକୋଲୋଜି, ଯେତେ ଯେତେ ମନୁଷ୍ ଯେତେ ଜିନିଷ୍ ବନେଇଛେ, ସବୁ ହଉଛେ ଆରୋହୀ ବିଦ୍ୟା। ଗୁଟେ ସାଇଣ୍ଟିଷ୍ଟ ଗୁଟେ ଜିନିଷ୍ ବନଉଛେ ବଏଲେ କାଏଁଥି ଲାଗି ବନାସି? ସେ ନିଜସ୍ୱ ସ୍ୱାର୍ଥ ଲାଗି ବନାସି, ମଣିଷ ଜଗତର ସ୍ୱାର୍ଥ ଲାଗି ବନାସି। ଗୁଟେ ସାଇଣ୍ଟିଷ୍ଟ ଗୁଟେ ପ୍ରୋବ୍ଲେମ୍ ସଲ୍ଭ କରବାର୍ ନେ ଆର୍ ଗୁଟେ ପ୍ରୋବ୍ଲେମ୍ କ୍ରିଏଟ୍ କରିଦଉଛେ, ହେଲେ ସେଟା ସେ ପଛେ ସୁର୍ ପାଉଛେ। ଉଦାହରଣ ଗୁଟେ ଦେମା ବଏଲେ ଏସି, ଫ୍ରିଜ୍, ଇଟା ମାନେ ଦେଖ, ଆମେ ୟୁଜ୍ କନା କନା ଯେତେବେଲେ ଆମକୁ ଭଲ୍ ଲାଗ୍ଲା, ଆମେ ତାର୍ ପରେ ଜାନୁଛେଁ ଯେ ସେଟା ଯେନ୍ ଗ୍ୟାସ୍ ଗୁଟେ ବାହାରିଛେ ସେନୁ କରି, ସେଟା ଆମର୍ ପୃଥିବୀ ପୃଷ୍ଠନେ ଲେୟାର୍ ଗୁଟେ ଅଛେ, ଓଜନ୍ ଲେୟାର୍କେ, ସେଟା କଣା କରସି ସେ। ସେନୁ କରି ଯେନ୍ ଅତି ବାଇଗଣୀ ରଶ୍ମି ଯେନ୍ ଆଏସି, ଡାଇରେକ୍ଟ ପଡ଼୍ସି ପୃଥିବୀ ପୃଷ୍ଠରେ, ଆର୍ ଆମକୁ ସ୍କିନ୍ କ୍ୟାନ୍ସର୍ ହେସି, ଗ୍ଲୋବାଲ୍ ୱାର୍ମିଂ ହେସି, ନି ହେଲା? ମଣିଷ ଜାତି ସାଙ୍ଗେ ସାଙ୍ଗେ ଆମର୍ ବିଶ୍ୱକେ ପ୍ରଭାବ ପଡ଼୍ସି ବୋଲି ଜାନୁଛେଁ। ସେ ଗୁଟେ ପ୍ରୋବ୍ଲେମ୍କେ ସଲ୍ଭ କଲା ବେଲେ ଆର୍ ଗୁଟେ ପ୍ରୋବ୍ଲେମ୍ ବାହାରି ଯାଉଛେ, ସେଟା ସଲ୍ଭ କଲା ବେଲେ ଆର୍ ଗୁଟେ ବାହାରି ଯାଉଛେ। ବୋଲେ କେତେବେଲେ ବି ଥାବେ ନି ରହେବାର୍ ଇଟା। ଯଦି ସେ ନେଚର୍କେ ଦେଖିକରି ବନାତା, ଉଦ୍ଭିଦ, ପଶୁ, ପକ୍ଷୀ, ଯେତେ ସବୁ ଜିନିଷ୍କେ ସବୁ ଆଡ଼ୁ ଚିନ୍ତା କରି କରି ଯଦି ବନେଇଥିତା ବୋଲେ ଏଛେନ୍ ତକ୍ ଗୁଟେ ଜିନିଷ୍ ବି ଇନଭେନସନ୍ ନି ହେଇଥିତା ତାଲି। ଆରୋହୀ ବିଦ୍ୟା ବୋଲେ କିଛି ଗୁଟେ ସ୍ୱାର୍ଥ ଲାଗି ଏକା ବନା ଯାଇଥିସି ଇଟା। ଇ ମଡ଼ର୍ନ ମେଟେରିଆଲ୍ ସାଇନ୍ସଟା କିଛି ପରସେଣ୍ଟ ଗୁଟେ ସ୍ୱାର୍ଥ ଥିବା ଏକା ଥିବା ସେନେ। ଆର୍ ଇଟା ଟାଇମ୍ ହିସାବେ ଇମ୍ପ୍ରୁଭ୍ ହେଇତେଲ୍ ଯିବା, ଧୀରେ ଧୀରେ କରି ସେ ଭୁଲ୍ କରିତେଲ୍ ଯିବା, ଶିଖିତେଲ୍ ଯିବା, ଭୁଲ୍ କରିତେଲ୍ ଯିବା, ଶିଖିତେଲ୍ ଯିବା। ଅବରୋହୀ ବିଦ୍ୟାକେ ଦେଖମା ବୋଲେ ସେଟା ପୁରା କମ୍ପ୍ଲିଟ୍ ଅଛେ, ସେଟା ପୁରା ପୂର୍ଣ୍ଣ ଜ୍ଞାନ। ସେନେ ପୁରା ଜଗତ କଲ୍ୟାଣ ହେତୁ ଏକା ସେଟା ବନା ହେଇଛେ। ତାର୍ କାରଣ ହଉଛେ ଜଗତ କଲ୍ୟାଣ। ଆମେ ଏଛେନ୍ ଦୁକାନ୍କେ ଯିମା, କିଛି ଗୁଟେ ଜିନିଷ୍ ଗୁଟେ ଘିନି ଆନମା ବୋଇଲେ ସେ ଜିନିଷ୍ ନେ ଗୁଟେ ମ୍ୟାନୁଆଲ୍ ଗୁଟେ ଆସିଥିସି, ଯେ ସେ ମ୍ୟାନୁଆଲ୍ ନେ ଲେଖା ହେଇଥିବା ଯେ ସେ ଜିନିଷ୍କେ କେନ୍ତା କରି ୟୁଜ୍ କରାଯିବା, କେନ୍ତା କରି ବେଷ୍ଟ ଟାଇପ୍ ହିସାବେ ୟୁଜ୍ କରାଯିବା, କେନ୍ତା କରି ଭଲ୍ କରି ୟୁଜ୍ କରାଯିବା, ସେଟା ସେ ମ୍ୟାନୁଆଲ୍ ନେ ଥିବା। ସେ ମ୍ୟାନୁଆଲ୍ ହିସାବେ ଯଦି ଆମେ ୟୁଜ୍ ନି କର୍ମା ସେ ଜିନିଷ୍କେ ବୋଇଲେ ଆମକୁ ସେ ହିସାବେ ଆମକୁ ଆଉଟପୁଟ୍ ନି ମିଲେ। ବୋଇଲେ ଆମେ ଯେନ୍ ଉଦ୍ଦେଶ୍ୟ ଚାହୁଁଥିସୁଁ, ଆମେ ଯେନ୍ ଫାଇଦା ଉଠାବାର୍ ଲାଗି ଚାହୁଁଥିସୁଁ, ସେ ଫାଇଦା ଆମକୁ ନି ମିଲେ। ସେନ୍ତା ଆମର୍ ମଣିଷ ଜଗତ ଲାଗି ଯେନ୍ ଅବରୋହୀ ବିଦ୍ୟା ଅଛେ, ଭଗବାନ୍ ଯେନ୍ ବୈଦିକ ଶାସ୍ତ୍ର ଦେଇଛନ୍, ସେଟା ହଉଛେ ଆମର୍ ମଣିଷ ଜଗତର ମ୍ୟାନୁଆଲ୍। ଆମେ କେନ୍ତା କରି ସେଟାକେ ଭଲ୍ କରି ୟୁଜ୍ କର୍ମା ବୋଇଲେ ଆମର୍ ମଣିଷ ଜଗତ୍କେ ସଫଲ୍ କରିପାର୍ମା ଆମେ। ଇ ଜିନିଷ୍କେ ସିରିୟସଲି ନେବାର୍ କଥା। କାଁ ହେଲେ ବୋଇଲେ ମୃତ୍ୟୁ ଥୋଡ଼ି ନା କହି କରି ଆସ୍ବା ଯେ ତୁଇ କାଲ୍କେ ମରବୁ କି ପରଦିନ୍କେ ମରବୁ ବୋଲିକରି। ଭଗବାନ୍ ଇ ଜିନିଷ୍ ମନୁଷ୍ୟ ଲାଗି ଏକା ଦେଇଛନ୍, ଅଲଗା କେନ୍ ଜୀବଜନ୍ତୁ ଥୋଡ଼ି ନା ଇ ଜିନିଷ୍ ପଢ଼ି ପାରସନ୍। ଆରୁ ମନୁଷ୍ୟ ୟୋନିକେ ବେଶୀ ଖାମଖିଆଲରେ ନି ନେବାର୍ କଥା, ଇନ୍ଦ୍ରିୟ ତୃପ୍ତିରେ ନି ନେବାର୍ କଥା କି ମଜା ମସ୍ତିରେ ନି ନେବାର୍ କଥା। ଯେନ୍ ମନୁଷ୍ୟ ଜନମ ଲାଗି ଦେବତାମାନେ ବି ତରସି ଯାଉଥିସନ୍। ଆରୋହୀ ବିଦ୍ୟା ମନୁଷ୍ୟ ଇନ୍ଦ୍ରିୟର ସ୍ୱାର୍ଥ ପୂର୍ତ୍ତି ଲାଗି ଏକା ହେଇଥିସି, ହେଥିର୍ ଲାଗି ଇଟା କମ୍ପ୍ଲିଟ୍ ନି ହେଇଥାଏ ଇ ଜ୍ଞାନ, ଅପୂର୍ଣ୍ଣ ଜ୍ଞାନ। ଦେଖ, ଇ ଯେନ୍ ମେନ୍ ଷ୍ଟ୍ରିମ୍ ସାଇନ୍ସ ଅଛେ, ଇ ଯେନ୍ ମେଜର୍ ସାଇନ୍ସ ଅଛେ, ଆମେ କାହିଁ କେତେ ଯୁଗ କରି, କାହିଁ କେତେ କୋଟି କୋଟି ବର୍ଷ ନୁ କରି ୟୁଜ୍ କରିତେଲ୍ ଆସୁଛୁଁ। ହେଲେ ଏଛେନ୍ ଯେନ୍ ବାହାରିଛେ ମଡ଼ର୍ନ ମେଟେରିଆଲ୍ ସାଇନ୍ସ, ଇଟା ବେଶୀ ଦିନ୍ ନି ହେବାର୍, ବେଶୀ ସମୟ ନି ହେବାର୍ ଆସିକରି। ଇଟା କେନୁ କରି? ତମେ ଯେତେବେଲେ ରିଏଲ୍ ହିଷ୍ଟ୍ରି ଜାନବ, ଇଣ୍ଡଷ୍ଟ୍ରି ସିଭିଲାଇଜେସନ୍ରୁ ଏକା ଇ ସାଇନ୍ସଟା ଆସିଛେ, ମଡ଼ର୍ନ ମେଟେରିଆଲ୍ ସାଇନ୍ସଟା ଆସିଛେ। ଇଟା ବେଶୀ ଟାଇମ୍ ନି ହେବାର୍, ହେ 200 କି 300 ବର୍ଷ ହେ ପାଖାପାଖି ଏକା ହେଇଥିବା। ଆରୋହୀ ବିଦ୍ୟାଟା ମାୟା ଅଧୀନ ଇନ୍ଦ୍ରିୟ ଲାଗି କମ୍ପ୍ଲିଟ୍ ନାଇଁ ନା। ଚାରିଟା ଦୋଷ୍ ଅଛେ, ଚାରିଟା ଟେଣ୍ଡେନ୍ସି ଅଛେ, ଯେନ୍ଥିର୍ ଲାଗି ଆମେ ମାୟାର ଅଧୀନରେ ଅଛୁଁ। ସେଟା କେନ୍ ସାଇଣ୍ଟିଷ୍ଟ ହେଇଥିପାରେ, ସେଟା ତମେ ହେଇଥିପାର କି ସେଟା ମୁଇଁ ବି ହେଇଥିପାରେ। ସେ ଚାରିଟା ଦୋଷ୍ ଲାଗି, ସେ ଚାରିଟା ଟେଣ୍ଡେନ୍ସି ଲାଗି ଆମେ ମାୟାର ଅଧୀନରେ ଅଛୁଁ। ଫାର୍ଷ୍ଟ ହଉଛେ ଇଲ୍ୟୁଜନ୍ ଟେଣ୍ଡେନ୍ସି, ସେକେଣ୍ଡ ହଉଛେ ମିଷ୍ଟେକ୍ ଟେଣ୍ଡେନ୍ସି, ଥାର୍ଡ ହଉଛେ ଚିଟିଂ ଟେଣ୍ଡେନ୍ସି, ଫୋର୍ଥ ହଉଛେ ଇମ୍ପରଫେକ୍ଟ ଡିଫେକ୍ଟିଭ୍ ସେନ୍ସ। ଫାର୍ଷ୍ଟ ଦେଖମା ଇଲ୍ୟୁଜନ୍ ଟେଣ୍ଡେନ୍ସି। ଏକ୍ଜାମ୍ପଲ୍, ତମେ ଯେତେବେଲେ ଫାର୍ଷ୍ଟ କରି ଯାଦୁ ଦେଖସ, ଗୁଟେ ମେଜିସିଆନରୁ ମେଜିକ୍ ଦେଖସ, ସେତେବେଲେ ଥୋଡ଼ି ନା ସେ ମେଜିକ୍ କରସି, ହେଲେ ତମକୁ ଆଶ୍ଚର୍ଯ୍ୟ ଲାଗିଯାଏସି। ସେ ତାର୍ ହାତ୍ ସଫାଇ କରସି, ହେଲେ ତମକୁ ମେଜିକ୍ ଭଲିଆ ଲାଗ୍ସି। ତମେ ଯେତେବେଲେ ଖରା ମାସେ ବାହାରିଥିବ କେନ୍ ଆଡ଼େ ଯିବାର୍ ଲାଗି ବାଇକ୍ ଧରିକରି, ତ ରୋଡ଼େ ନିକେ ପାଏନ୍ ପଡ଼ଲା ଭଲିଆ ଦିଶୁଥିବା, ବାକି ଥୋଡ଼ି ନା ସେଟା ପାଏନ୍ ପଡ଼ିଥିସି। ଇଲ୍ୟୁଜନ୍ ଏକ୍ଜାମ୍ପଲ୍ର ଗୁଟେ ଭିଡ଼ିଓ ଦେଖ। Yeah, just a little bit of little bit? Pressure. Where do you feel it? My index finger. And this? My middle finger. Okay. Now, where do you feel this? Ow! Did you feel it? Yeah. ଇ ବିଷୟରେ ଆମର୍ ନଲେଜ୍ ନି ଥାଏ ବୋଲିକରି ଇଆଡ଼େ ଆମର୍ ଧ୍ୟାନ ଏକା ନି ଥାଏ, ହେଥିର୍ଲାଗି ଆମେ ଇଲ୍ୟୁଜନ୍ରେ ପଡ଼ି ଯାଏସୁଁ। ବହୁତ ପ୍ରକାର ଇଲ୍ୟୁଜନ୍ ଅଛେ। ଆମେ ମାୟାର ଅଧୀନରେ ଅଛୁଁ ବୋଲିକରି ଏକା ଇଲ୍ୟୁଜନ୍ରେ ଆମେ ଜାନି ନାଇଁ ପାରବାର୍, ସେମାନେ ଆମକୁ ଇଲ୍ୟୁଜନ୍ରେ ପକେଇ ଦଉଛନ୍। ନି ହେଲେ ଗୁଟେ ଯାଦୁଗର ସତି ଥୋଡ଼ି ନା ଯାଦୁ କରୁଛେ, ତାର୍ ତ ହତ୍ ସଫାଇ କରୁଛେ ସେ। ସେକେଣ୍ଡ ହଉଛେ ମିଷ୍ଟେକ୍ ଟେଣ୍ଡେନ୍ସି। ମିଷ୍ଟେକ୍ ଟେଣ୍ଡେନ୍ସି ବୁଝିବାର ଅଛେ ବେଲେ, ଦେଖ, ଯେତେ ବଡ଼୍ ବଡ଼୍ ସାଇଣ୍ଟିଷ୍ଟ ମାନେ ଅଛନ୍, କେତେଟା ସାଇଣ୍ଟିଷ୍ଟକେ ଦେଖବ, ସେମାନେ ତାକର୍ ବଡ଼୍ ବଡ଼୍ ମିଷ୍ଟେକ୍ରୁ, ଛୋଟିଆ ଛୋଟିଆ ମିଷ୍ଟେକ୍ରୁ ଗୁଟେ ଗୁଟେ ନୂଆ ନୂଆ ଜିନିଷ୍ ବନି ଯାଇଛେ। ସେମାନେ ଭାବି ବି ନି ଥେ ଯେ ଏନ୍ତା ଜିନିଷ୍ ମାନେ ବାହାରିବା ବୋଲିକରି। ଉଦାହରଣ ଦେଖମା ବେଲେ ଏକ୍ସରେ, ମାଇକ୍ରୋୱେଭ୍, ପେନିସିଲିନ୍। ପେନିସିଲିନ୍ ପଢ଼ିଥିବ ତମେ, ହାଇସ୍କୁଲରେ ପଢ଼ିଥିବ। ଯେନ୍ ମ୍ୟାଥରେ ଆମେ କେନ୍ କାଲକୁଲେସନ୍ ଗୁଟେ କରୁଛୁଁ ବେଲେ ସେନେ ସେନେ ବି ମିଷ୍ଟେକ୍ ହେସି। ହେଲେ ଆମକୁ କାଣା ଜ୍ଞାନ ନି ଥାଏ କେଁ? ଜ୍ଞାନ ଥିସି, ହେଲେ ସେନେ ଆମର୍ ଧ୍ୟାନ ନି ଥାଏ ବଲିକରି ସେଟା ମିଷ୍ଟେକ୍ ହେସି। ଆର୍ ଗୁଟେ ଉଦାହରଣ, ଏଛେନ୍ ଆମର୍ ଘରକେ କୁନୁଆ ଆସବେ ବେଲେ ଜଣେ ଚାହା ବନାବା, ସେମାନଙ୍କର୍ ଲାଗି ଚାହା ବନାବା ବେଲେ ସେ ଚିନି ଦେବାର୍ ଜାଗାନେ ନୁନ୍ ପକେଇଦେବା ବଲେ ଇନେ ତାର୍ ମିଷ୍ଟେକ୍ କାଣା ହେଲା? ଦେଖ, ସେ ତ ଜାନିଛେ, ସେ ଚିନି କେନ୍ଟା, ନୁନ୍ କେନ୍ଟା ସେ ନି ଜାନବାର୍, ସେ ଜାନିଛେ। ହେଲେ ନଲେଜ୍ ଥାଇକରି ବି ସିଆଡ଼େ ତାର୍ ଧ୍ୟାନ ନି ନା, ତ ସେଥିର୍ ଲାଗି ସେ ମିଷ୍ଟେକ୍ କରୁଛେ। ଇ ମିଷ୍ଟେକ୍ ଟେଣ୍ଡେନ୍ସି ବି ମାୟାର ଅଧୀନରେ ଅଛେ। ଥାର୍ଡ ହଉଛେ ଚିଟିଂ ଟେଣ୍ଡେନ୍ସି। ଚିଟିଂ କେନ୍ତା ହେସି? ଦେଖ, ଚିଟିଂ ହେସି ବେଲେ ଜଣେକର୍ ଜ୍ଞାନ ବି ଥିସି, ସେନେ ତାର୍ ଧ୍ୟାନ ବି ଥିସି, ସେନେ ତାର୍ ବାଞ୍ଛା ବି ଥିସି, ତାର୍ ଇଚ୍ଛା ଥିସି ବଲିକରି ସେ ଚିଟିଂ ହେସି। ନି ହେଲେ କେନ୍ତା କରି ଚିଟିଂ କରବା ସେ? ଏଛେନ୍ ଯେନ୍ ଅଧିକାରୀ ମାନେ ଯେନ୍ ଅଛନ୍, ସରକାରୀ ଅଧିକାରୀ ମାନେ, ଯେନ୍ ମାନେ ପଏସା ଖୁବ୍ କରପ୍ସନ୍ ମାନେ ଏନ୍ କରୁଛନ୍, ସେମାନଙ୍କୁ କାଣା ଜଣା ନାଇଁ ନା କେଁ? ସେମାନେ ନି ଜାନବାର୍ କେଁ? ଜ୍ଞାନ ନାଇଁ ନା ତାକର୍ ନେ? ଜ୍ଞାନ ବି ଅଛି, ଧ୍ୟାନ ବି ଅଛେ, ସେ ମିଠା ଡବା ଆନୁଛେ ବଲିକରି ଜାନୁଛେ, ତାର୍ ଇଚ୍ଛା ବି ଅଛି, ହେଥିର୍ ଲାଗି ସେ ଚିଟିଂ କରିପାରୁଛେ। ଗୁଟେ ଷ୍ଟୁଡେଣ୍ଟ ଗୁଟେ ଏକ୍ଜାମରେ ଚିଟିଂ କରୁଛେ ବଲେ କେନ୍ତା କରି ହଉଛେ? ତାର୍ ଜ୍ଞାନ ବି ଅଛେ, ସେ ଚିଟିଂ କରୁଛେ ବଲି ସେ ଜାନିଛେ, ନାଇଁ ଜାନବାର୍ ଜାନିଛେ। ତାର୍ ଧ୍ୟାନ ବି ସିଆଡ଼େ ଅଛେ, ତାର୍ ଧ୍ୟାନ ନି ନା କେଁ, ଧ୍ୟାନ ବି ଅଛେ, ତାର୍ ଇଚ୍ଛା ବି ଅଛେ, ହେଥିର୍ ଲାଗି ସେ ଚିଟିଂ କରିପାରୁଛେ। ଆର୍ ଇଟା କାଣା? ଇଟା ବି ମାୟାର ଅଧୀନରେ ଏକା ଅଛି। ଏଛେନ୍ ତମେ ଫାର୍ମାସି ଇଣ୍ଡଷ୍ଟ୍ରିରେ ଟିକେ ରିସର୍ଚ୍ଚ କର। ଫାର୍ମାସି ଇଣ୍ଡଷ୍ଟ୍ରି ବାଲେ ବି ଚିଟିଂ ଟେଣ୍ଡେନ୍ସି ଆପ୍ଲାଏ କରୁଛନ୍। ଆର୍ ଯେନ୍ ଯେନ୍ ଲୋକମାନେ ଗୁଟେ ଦୁଇଟା ବାହାରିଥିଲେ କହେବାର୍ ଲାଗି, ତାକର୍ ମର୍ଡର ଫର୍ଡର ବି ହେଇଗଲାନେ ସେ ଇତାର୍ ବିରୋଧ ଲାଗି। ୟୁଟ୍ୟୁବରେ ବି ଆଭେଲେବୁଲ୍ ଆସିଗଲାନେ ଭିଡିଓ ମାନେ। ଏ ରିସର୍ଚ୍ଚ କଲେ ଜାନିପାରବ। ଫାର୍ମାସି ଇଣ୍ଡଷ୍ଟ୍ରି ବି ଗୁଟେ ଚିକିତ୍ସା ପଦ୍ଧତି ନାଇଁ, ସେଇଟା କମାଇର ପଦ୍ଧତି। ନି ହେଲେ ଏଛେନ୍ ଗୁଟେ ରୋଗୀ ଗୁଟେ ଯାଉଛେ ବେଲେ ସେ ସୁସ୍ଥ ହେଇକରି କାଁ ହେଲେ ନି ଆସବାର୍? ନାଇଁ, ଜର୍ ଆନୁଛେ, ଟ୍ୟାବଲେଟ୍ ଖାଉଛେ, ଛାଡ଼ି ଯାଉଛେ, ଫେର୍ କେତେ ଦିନ ଗଲେ ଫେର୍ ଜର୍ ଆନୁଛେ। ଡକ୍ଟର୍ସ ମାନେ ଯେନ୍ ଅଛନ୍, ସେମାନେ କାଣା ଆକ୍ଟିଭଲି ଚିଟିଂ କରୁଛନ୍? ଆକ୍ଟିଭଲି ଚିଟିଂ ନି କରବାର୍। ସେମାନେ ଏନ୍ତା ସିଷ୍ଟମ୍କେ ଏନ୍ତା ବିଲ୍ଡ କରାଯାଇଛେ ଯେ ସେମାନେ କରବାର୍କେ ବାଧ୍ୟ, ତାକର୍ ପେସିଭ୍ ଫର୍ମରେ ଏକା ସେଟା ରହିଯାଇଛେ। 4 ନମ୍ବର ଟେଣ୍ଡେନ୍ସି ହଉଛେ ଇମ୍ପରଫେକ୍ଟ ଡିଫେକ୍ଟିଭ୍ ସେନ୍ସ। ଇନେ କାଣା ହଉଛେ, ଆମର୍ ଇମ୍ପରଫେକ୍ଟ ଡିଫେକ୍ଟିଭ୍ ଇନ୍ଦ୍ରିୟ ଲାଗି ଆମେ ମାୟାର ଅଧୀନରେ ଅଛୁଁ। ଏକ୍ଜାମ୍ପଲ୍ ହଉଛେ, ଆମେ ଗୁଟେ ଜିନିଷ୍ ଉପରେ, ଗୁଟେ ତଥ୍ୟ ଉପରେ ଆମର୍ ସଠିକ୍ ନଲେଜ୍ ନାଇଁ ଥିବା, ସଠିକ୍ ଜ୍ଞାନ ନି ଥିବା, ଆମର୍ ଧ୍ୟାନ ସେନେ ଥିବା, ହେଲେ ସଠିକ୍ ନଲେଜ୍ ନି ଥିବା ବଲେ ଆମକୁ ସେ ଜିନିଷଟା ଭୁଲ୍ ଭଲିଆ ଲାଗ୍ସି, ଇଟା ବେକାର୍ କଥା ଭଲିଆ ଲାଗ୍ବା, ବେକାର୍ ଜିନିଷଟେ ଭଲିଆ ଲାଗ୍ବା ଇଟା। ଦେଖ, ଆମର୍ ଯେନ୍ ଜଳଭାଗ ଆର୍ ସ୍ଥଳଭାଗ ଯେନ୍ ଅଛେ, ଆମର୍ ଜଳଭାଗ କେତେ ଅଛେ? 70% ଅଛେ, ଆମର୍ ସ୍ଥଳଭାଗ ଅଛେ 29%। ତ ଆମେ ଜଳଭାଗକେ କେତେ ରିସର୍ଚ୍ଚ କରିଛୁଁ, ଆର୍ ଡାଇରେକ୍ଟ ପଲେଇଛୁଁ, ସ୍ପେସ୍କେ ପଲେଇଛୁଁ, ସ୍ପେସ୍ ରିସର୍ଚ୍ଚ କରୁଛୁଁ ଆମେ। ଇମ୍ପରଫେକ୍ଟ ଡିଫେକ୍ଟିଭ୍ ସେନ୍ସରେ ଆମର୍ ଆଁଖି ବି ଆସୁଛେ, ଆମର୍ ଇମ୍ପରଫେକ୍ଟ ଇନ୍ଦ୍ରିୟ ଭିତରେ ଆମର୍ ଆଁଖି ବି ଆସୁଛେ। ଆମେ ଗୁଟେ ଲେଭେଲ୍ ତକ୍ ଏକା ଦେଖିପାରୁଛୁଁ। ଆମେ ୱାଇଫାଇର ୱେଭଲେନ୍ଥକେ ଦେଖିପାରୁଛୁଁ କେଁ? ଦେଖି ନି ପାରବାର୍। ବ୍ଲୁଟୁଥର ୱେଭଲେନ୍ଥକେ ଦେଖିପାରୁଛୁଁ କେଁ? ନି ଦେଖିପାରବାର୍। ତ ଆମେ କାଁ ହେଲେ ଦେଖି ନି ପାରବାର୍? ଆମର୍ ଇମ୍ପରଫେକ୍ଟ ଅଛେ ବୋଲିକରି ଆମେ ଦେଖି ନି ପାରବାର୍ ସେ ୱେଭଲେନ୍ଥକେ। ସେଥିର୍ଲାଗି ଆମେ ସେନୁ ସିଆଡ଼େ ଦେଖବାର୍ ଲାଗି ଗୁଟେ ମେସିନ୍ ବନେଇ ଦେଇଛୁଁ। ସେ ଦେଖିପାରୁଛେ, ସେ ଗୁଟେ ଲେଭେଲ୍ ତକ୍ ଦେଖିପାରୁଛେ, ଗୁଟେ ଜାଗାରୁ ଆର୍ ଗୁଟେ ଜାଗା ତକ୍ ଦେଖିପାରୁଛେ, ଗୁଟେ ଲେଭେଲ୍ରୁ ଆର୍ ଗୁଟେ ଲେଭେଲ୍ ତକ୍। ସେନୁ କରି ସିଆଡ଼େ ଆର୍ କେନ୍ ଟାଇପ୍ର ୱେଭଲେନ୍ଥ ଅଛେ, ସେ ଆର୍ ଦେଖିପାରୁଛେ କେଁ? ଭାବ, ସେ ବି ତ ସିଆଡ଼େ ଆଚିଭ୍ ନି କରି ପାରବାର୍। ସେନ୍ତା ଆମର୍ ଶୁନବାର୍ଟା ବି ନିକେଁ, ଆମେ ଗୁଟେ ଲେଭେଲ୍ ତକ୍ ଏକା ଶୁନି ପାରୁଛୁଁ, ଗୁଟେ ଫ୍ରିକ୍ୱେନ୍ସି ତକ୍ ଏକା ଶୁନି ପାରୁଛୁଁ। ସେନୁ କରି ତାର୍ ଉପର୍କେ ଶୁନି ନି ପାରବାର୍, ସେ ତାର୍ ଉପର୍ ଲେଭେଲ୍ ତକ୍, ନେକ୍ସଟ ଲେଭେଲ୍ ତକ୍। ସେନ୍ତା ଆମର୍ ଟେଷ୍ଟ ବି ଗୁଟେ ଲେଭେଲ୍ ତକ୍ ଏକା ଜାନି ପାରୁଛୁଁ, ଆମର୍ ସ୍ମେଲ୍ ବି ଗୁଟେ ଲେଭେଲ୍ ତକ୍ ଜାନି ପାରୁଛୁଁ। ଇ ପଞ୍ଚ ଇନ୍ଦ୍ରିୟ ଭିତରେ ଆର୍ ବି କିଛି ଆମର୍ ଏକ୍ସପିରିଏନ୍ସ ଥିବା, ଆର୍ ବି କିଛି ଆମର୍ ସେନ୍ସ ଥିବା, ଆମେ ଜାନି ପାରୁଛୁଁ? ଦେଖ, ସେଟା ବି ଆମେ ଜାନି ନି ପାରବାର୍। ତ ଏତେ ଉଦାହରଣରୁ ଗୁଟେ କନକ୍ଲୁଜନ୍ ଆସ୍ଲା ଯେ ଗୁଟେ ତଥ୍ୟ ଉପରେ ଆମର୍ ଯେତେ ବି ଧ୍ୟାନ ଥାଉ, ତାର୍ ଉପରେ ଯଦି ଆମର୍ ସଠିକ୍ ନଲେଜ୍ ନାଇଁ ନା ବୋଲେ ସେଟା ଆମକୁ ଭୁଲ୍ ଏକା ଲାଗ୍ବା। ମଡେଲ୍ ମେଟେରିଆଲ୍ ସାଇନ୍ସକେ ଦେଖବ ବୋଲେ ଗୁଟେ ଲେଭେଲ୍ ତକ୍ ଏକା ଧରି ପାରୁଛେ, ତାରୁ ସିଆଡ଼େ ଧରି ନି ପାରବା। ହେଥିର୍ଲାଗି ଇଟା ଇମ୍ପରଫେକ୍ଟ ଅଛେ। ଟାଇମ୍ ଅନୁସାରେ ଇ ତାହାକେ ଇମ୍ପ୍ରୁଭ୍ କରିତେ ଯାଉଥିବା। ଏଛେନ୍ ଥିଓରିଟିକାଲି ସବୁ କିଛି ପ୍ରୁଭ୍ କରିଦେଇ ପାରବା ବି, ହେଲେ ସେ ପ୍ରାକ୍ଟିକାଲ୍ କଲା ବେଲେ ବି ତାହାକେ ଟିକେ ସେ ପ୍ରୋବ୍ଲେମ୍ ସହେବାର୍କେ ପଡୁଛେ, କରି ନି ପାରବା ସେ ଜିନିଷଟା। ଏକ୍ଜାମ୍ପଲ୍, ଏଛେନ୍ ଫାର୍ଷ୍ଟ ଡାଇମେନ୍ସନାଲ୍ ସେ ଜାନିଛେ, ସେକେଣ୍ଡ ଡାଇମେନ୍ସନାଲ୍ ବି ଜାନିଛେ, 3D ବି ଜାନଲାନେ, ପ୍ରାକ୍ଟିକାଲି ବି ହେଇଯାଉଛେ। 4D ବି ସେ ଥିଓରିଟିକାଲ୍ କରୁଛେ, ହେଲେ ପ୍ରାକ୍ଟିକାଲ୍ କରିପାରୁଛେ କେଁ? ନି କରିପାରବା। ହେଥିର୍ ଲାଗି ମଡର୍ନ ମେଟେରିଆଲ୍ ସାଇନ୍ସ ବାଲେ, ଲଜିକାଲ୍ ନୁରୁ ବାଲେ, ଗୁଟେ ତଥ୍ୟ ଉପରେ ତାକର୍ ସଠିକ୍ ନଲେଜ୍ ନି ଥାଏ ବୋଲିକରି ସେଟା ସେମାନଙ୍କୁ ଭୁଲ୍ ଭଲିଆ ଲାଗ୍ସି। ଆର୍ ସେ ଜିନିଷ୍ରେ ସେଟା ସେମାନଙ୍କୁ କାଣା ଅନ୍ଧବିଶ୍ୱାସ ଭଲିଆ ଲାଗ୍ସି। ଆର୍ ସେଆଡ଼େ ତାକର୍ ଇଚ୍ଛା ବି ନି ଲାଗି, ସେ ଜିନିଷ୍ରେ ରିସର୍ଚ୍ଚ କରବାର୍ ଲାଗି ବି ଇଚ୍ଛା ନି ଲାଗି। କାରଣ ହଉଛେ ଇଟା। ତ ଆରୋହୀ ବିଦ୍ୟା ବିଷୟରେ ଆମେ ଜାନିଗନୁ, ସେଟା ଅପୂର୍ଣ୍ଣ ଥିସି, ଇମ୍ପରଫେକ୍ଟ ଥିସି, କମ୍ପ୍ଲିଟ୍ ନି ଥାଏ, ସମୟ ସାଙ୍ଗେ ବଢ଼ି ବଢ଼ି ଯାଉଥିସି। ଏଛେନ୍ ଜାନ୍ମା ଆମେ ଅବରୋହୀ ବିଦ୍ୟା, ପୂର୍ଣ୍ଣ ଜ୍ଞାନ ଯେନ୍, କମ୍ପ୍ଲିଟ୍ ନଲେଜ୍। କମ୍ପ୍ଲିଟ୍ ନଲେଜ୍କେ ଦୁଇ ଭାଗ କରାଯାଇଛେ। ଫାର୍ଷ୍ଟ ହଉଛେ ପରାବିଦ୍ୟା, ଯେନ୍ଟା କି ଇମ୍ପରସିବୁଲ୍ ମ୍ୟାଟର୍, ପରମ ସତ୍ୟ ବିଷୟରେ। ଆର୍ ଗୁଟେ ହଉଛେ ଅପରାବିଦ୍ୟା, ଯେନ୍ଟା ହଉଛେ ସାଂସାରିକ ବିଷୟରେ, ପସିବୁଲ୍ ମ୍ୟାଟର୍ ଯେନ୍ଟା। ପୂର୍ଣ୍ଣ ଜ୍ଞାନ ଯେନ୍ ଅଛେ, କମ୍ପ୍ଲିଟ୍ ନଲେଜ୍, ଇତାର୍ ତିନିଟା ଗୁଣ୍ ଅଛେ। ଫାର୍ଷ୍ଟ ହଉଛେ ଅନାଦି ସିଦ୍ଧ, ତାର୍ ଆରମ୍ଭ ନାଇଁ ନା କି ତାର୍ ଶେଷ ବି ନାଇଁ ନା। ଇ ନଲେଜ୍କେ କିଏ ଗୁଟେ 5000 କି 6000 ବରଷ ଭିତରେ କିଏ ଗୁଟେ ଯଦି ଲେଖିଦେଇଛେ ବଲେ ଇଟା ସନାତନ କାଲୀନ କେନ୍ତା କରି ହେବା? ସନାତନ କାଲୀନ ବଲେ ଏକା ତ ତାର୍ ଆରମ୍ଭ ନାଇଁ ନା କି ତାର୍ ଶେଷ ବି ନାଇଁ ନା। କାହିଁ ଇନଫିନିଟିରୁ ଆରମ୍ଭ ହେଇଛେ, କାହିଁ ଇନଫିନିଟି ତକ୍ ଇଟା ଯିବା। ସେକେଣ୍ଡ ହଉଛେ ସର୍ବପୁରୁଷ ପରମ୍ପରାସୁ, ବଲେ ଇଟା ସବକର୍ ଲାଗି ଆଭେଲେବୁଲ୍ ଅଛେ, ସମସ୍ତଙ୍କ ପାଇଁ ଉପଲବ୍ଧ। ଇଟା ହେନ୍ତା ନି ସେ କେନ୍ ଗୁଟେ ଲୋକର୍ ଲାଗି ଉପଲବ୍ଧ, ଇଟା ସବକର୍ ଲାଗି ଉପଲବ୍ଧ। ଇ ଯେନ୍ ଏଛେନ୍ ଯେନ୍ ସମ୍ପ୍ରଦାୟ ମାନେ ବାହାରି ଆସିଛନ୍, ଇଟା କେତେ ବରଷ ଭିତରେ ଇମାନେ ବାହାରି ଯାଇଛନ୍, ନି ହେଲେ ଆଗରୁ କେନେ ଥିଲେ? ଇମାନେ ବି ହେ ସନାତନରୁ ଏକା ବାହାରିଛନ୍। କାହିଁ କୋଟି କୋଟି ବରଷ ଆଗରୁ କାଣା ଥିଲେ? ଇମାନେ ବି ସନାତନରେ ଏକା ଥିଲେ, ସନାତନ ସଂସ୍କୃତିରେ ଏକା ଥିଲେ। ସେ ଟାଇମ୍ରେ ବି ଇ କମ୍ପ୍ଲିଟ୍ ନଲେଜଟା ସବକର୍ ଲାଗି ଆଭେଲେବୁଲ୍ ଥିଲା। ଥାର୍ଡ ହଉଛେ ସର୍ବଲୌକିକ ଅଲୌକିକ ଜ୍ଞାନ ନିଧାନତ୍ୱାତ୍। ବୈଦିକ ଶାସ୍ତ୍ରରେ ସବୁ ଜିନିଷର ପ୍ରମାଣ ଅଛେ, ଖାଲି ନୁରବାର ଅଛେ ଆମକୁ, ଆମକୁ ରିସର୍ଚ୍ଚ କରବାର ଅଛେ। ରିସର୍ଚ୍ଚ ଯେତେ କରିପାରମା ଆମେ, ଯେତେ ସେନେ ପାଗଲ ହେମା, ଆମକୁ ସେତେ ଜିନିଷ ମିଲବା ଆମକୁ। ଏଛେନ୍ ଦେଖ, ମଡର୍ନ ବାଲେ ଜ୍ୟୋତିଷ ଶାସ୍ତ୍ରକେ ପରସିଭ୍ ନି କରିପାରନ୍, ସେଟା ସେମାନଙ୍କୁ ଅନ୍ଧବିଶ୍ୱାସ ଭଲିଆ ଲାଗ୍ସି। ଆମର୍ ହାତେ ଯେନ୍ ଗାର୍ ମାନେ ଯେନ୍ ଅଛେ, ଇନୁ କରି ବି ଜଣେକର୍ ବ୍ୟକ୍ତିତ୍ୱ ପୁରା କହି ହେବା। କେପ୍ଲର ବୋଲିକରି ଗୁଟେ ସାଇଣ୍ଟିଷ୍ଟ ଥିଲା, ଯିଏ କି ନବଗ୍ରହର ଇଣ୍ଟ୍ରୋଡ୍ୟୁସ୍ କରିଥିଲା, ମୁଇଁ ଇନଭେନସନ୍ କରିଛେଁ ବୋଲି ତାର୍ ଥିଓରିରେ କହିଥିଲା, ସେ ଖୋଜ କରିଥିଲା ପରେ। ହେଲେ ଆମର୍ ଇନେ ବ୍ରାହ୍ମଣମାନେ ବି ଆରୁ ଶିଶୁ ମନ୍ଦିରର ଛୁଆମାନେ ବି ଶ୍ଲୋକ ଗୁଟେ ଗାଏସନ୍, ଶୁନିଥିବ, ବ୍ରହ୍ମା ମୁରାରି ତ୍ରିପୁରାନ୍ତକାରୀ ଭାନୁଶ୍ଚ ଶିବୋ ନିଶିତୋ ବୁଧଶ୍ଚ ଗୁରୁଶ୍ଚ ଶୁକ୍ର ଶନି ରାହୁ କେତବ ବୋଲି ଅଛେ ଗୁଟେ ଶ୍ଲୋକ। ତ ଇମାନେ ଏଛେନ୍ ଇନଭେନସନ୍ କରିଛନ୍ ସେଟା, ଏଛେନ୍ ସେମାନେ ବାହାର କରିଛନ୍। ଆମର୍ ଏଛେନର୍ କଥା ଦେଖ, ଇ ଟାଇମ୍ର ଖଲିଦନା, ଗଛର୍ ପତର୍କେ ଖଲିଦନା ଟିପିକରି ଇନେ ଭାତୁନ୍ ଖାଇ ହେବା ବୋଲିକରି ଏଛେନ୍ ଇନଭେନସନ୍ କରିଛନ୍। ଖଲିଦନା ଆମେ ଇନଭେନସନ୍ କରିଛୁଁ ବୋଲିକରି କହୁଛନ୍। ବାକି ଆମର୍ ଇନର୍ ଲୋକ୍ ବୁଢ଼ା ବୁଢ଼ୀ ମାନେ କାହିଁ କେତେ ଯୁଗ କରି ଖଲିଦନା ଟିପିକରି ଆସିଛନ୍, ଆମେ ସେନେ ଖାଉଛୁଁ, କାହିଁ କେତେ ଯୁଗ କରି ଆମର୍ ଚାଲି ଆସିଛେ। 1811 ମସିହାରେ ଇଂରେଜମାନେ ଆମର୍ ଭାରତକେ ଗୁଲାମ କରବାର ଆଗରୁ 1811 ମସିହାରେ ଇଂଲଣ୍ଡରେ ଯେତେବେଲେ ଫାଷ୍ଟ କରି ଗୁଟେ ସ୍କୁଲ ହେଇଥିଲା, ସେ ଟାଇମ୍ରେ ଭାରତରେ 7,32,000 ପାଖାପାଖି ଗୁରୁକୁଲ ଥିଲା। ଆରୁ ଲିଟରେସି ଥିଲା ଭାରତର 95 କି 96% ଲିଟରେସି ଥିଲା ଏ ପାଖାପାଖି। ସବୁକେ ଏତେ ଟ୍ରୋଲ୍ କରି ଆମକୁ ଗୁଲାମ କରବାର୍ ଲାଗି ଏତେ ମିଶା ଯୁଗୁଡ଼ା କରିଛନ୍ ଇଂରେଜମାନେ, ଯେତେ ପାପଡ଼ ବେଲିଛନ୍ ଯେ ସରିଗଲା କଥା। ସେ ବ୍ରାହ୍ମଣ, କ୍ଷତ୍ରିୟ, ବୈଶ୍ୟ, ଶୂଦ୍ର ବୋଲିକରି ବି ନିକେଁ ଜାତି ଜାତି ବୋଲିକରି ମାର୍ ଲଗେଇଦେଲେ। ସେଟା କିଛି ଖରାପ ଜିନିଷ୍ ନାଇଁ ସେ, ସେନେ ବି ସେ ସନାତନ ଧର୍ମନେ ସେନ୍ତା କରି ବିଲ୍ଡ କରାଯାଇଛେ ସେଟା, ତାକର୍ ସେନେ ବି ଲଜିକ୍ ଅଛେ, ହେଲେ ଇମାନେ ମାର୍ ଲଗେଇଦେଲେ। ସେନେ ସେନେ ବି ଲଜିକ୍ ଅଛେ। ସମେ ସେନେ ଲଜିକ୍ ନୁରବାର୍ ଅଛେ, କାଏଁଥିର୍ ଲାଗି ଇ ସିଷ୍ଟମ୍ ହେଇଥିଲା। ମାର୍ ଲାଗ୍ବାର୍ ଲାଗି ନି କରାଯାଇଥି। ଯେତେ ଲଜିକ୍ ନୁରବାର୍‌କେ ଚେଷ୍ଟା କରବ, ଯେତେ ଡିପଲି ରିସର୍ଚ୍ଚ କରବ, ସେ ମାନେ ଏକା ଜାନିପାରବ। ଆନମି ଭିଡ଼ିଓ ଆନମି ତାର୍ ବିଷୟରେ। ଜାତି ପ୍ରଥା ଯଦି ହେତେ ଖରାପ ଥିଲା, ଇ ବ୍ରାହ୍ମଣ, କ୍ଷତ୍ରିୟ, ଶୂଦ୍ର, ବୈଶ୍ୟ ସିଷ୍ଟମ୍ ଯଦି ହେତେ ଖରାପ ଥିଲା, ତ ଶିବାଜୀ ମହାରାଜ, ଆମର୍ ବିବେକାନନ୍ଦ, ସେ ସମ୍ଭାଜୀ ମହାରାଜ, ତାରପରେ ଆମର୍ ଦୟାନନ୍ଦ ସରସ୍ୱତୀ, ସୁହେଲ ଦେବ, ମହାରାଣା ପ୍ରତାପ, ଯେତେ ମହାନ ମହାନ ଲୋକମାନେ ହେଲେ, ସେମାନେ ଇ ଜାତି ପ୍ରଥାକେ କାଁ ହେଲେ ବିରୋଧ ନି କରି। ସେମାନେ ମୃତ୍ୟୁକେ ସ୍ୱୀକାର କଲେ, ହେଲେ ଆମର୍ ସଂସ୍କୃତିକେ କାଁ ହେଲେ ସେମାନେ ନି ଛାଡ଼ି। ଭାବ, ଡିପଲି ଷ୍ଟଡି କର ଇ ଉପରେ। ଲାଷ୍ଟକେ ଇ ସନାତନ ସଂସ୍କୃତିକେ ଏକା ଫିରବ। ଦେଖ, ଫାଷ୍ଟ ହିନ୍ଦୁ ମୁସଲମାନ କରି କରି ମାର୍ ଲଗାଲେ, ଇଣ୍ଡିଆ ପାକିସ୍ତାନ କଲେ। ଆର୍ ଆଘରୁ କରି ମାର୍ ଲାଗୁଛନ୍ ବଏଲେ ଦେଖ, ଯେତେବେଲେ ଶିବାଜୀ, ସମ୍ଭାଜୀ ମହାରାଜ ମାନେ ଥିଲେ, ସେ ଟାଇମରେ ତାକର୍ ସିପାହୀ ଦଲନେ 50%ରୁ ଅଧିକା ମୁସଲମାନ ମାନେ ସୈନିକ ଥିଲେ, ସିପାହୀ ଥିଲେ। ହିନ୍ଦୁ ମୁସଲମାନ କରି କରି ଭାରତ ପାକିସ୍ତାନ କଲା ପରେ, ତାରପରେ ST, SC, OBC, general କରି କରି ମାର୍ ଲଗେଇଦେଲେ। ସତ୍ତା ଲାଲଚରେ ଏଛେନ୍ କେତେ ପାର୍ଟି, କେତେ ଦଲ୍ ହେଇକରି ମାର୍ ଲାଗୁଛନ୍। ସବୁ ଇଫେକ୍ଟ ପଡୁଛେ ପବ୍ଲିକକେ। ସିଷ୍ଟମକେ ଏନ୍ତା କରି ବିଲ୍ଡ କଲେ ଯେ ପରିବାର ପରିବାର ଭିତରେ ଏକା ଆମେ ମାର୍ ଲାଗୁଛୁଁ। ସେ ଜାତି ଜାତି ଛାଡ଼, ପରିବାର ପରିବାର ଭିତରେ ବି ଆମର୍ ଠିକ୍ ନାଇଁ ନା। ଧୀରେ ଧୀରେ କରି ଏତେରି ଆସିଛନ୍ ଯେ ଭାଇ ଭାଇ ମାର୍ ଲାଗୁଛନ୍। ଏଛେନ ଟାଇମରେ ମେଣ୍ଟାଲି ଷ୍ଟ୍ରଙ୍ଗ ହେବାର୍ ଲାଗି ମେଡିଟେସନ୍ କରୁଛନ୍। ସେ ମେଣ୍ଟାଲି ଷ୍ଟ୍ରଙ୍ଗ ହେବାର୍ ଲାଗି ସେ ମେଡିଟେସନ୍ ବି କରୁଛନ୍ ଯେ 5-10 ମିନିଟ୍ ତର୍ସରେ, ସେନୁ କରି ବି ଆର୍ ଅଧିକା କରି ନି ପାରବାର୍। ଆର୍ ସେତେରି କରି କରି, ସେ 5-10 ମିନିଟ୍ କରି କରି ବି ତାକର୍ ମେଣ୍ଟାଲିଟି କେତେ ଷ୍ଟ୍ରଙ୍ଗ ହଉଛେ, ତାକର୍ ବୁଝବାର୍ ଶକ୍ତି କେତେ ବଢୁଛେ, ତାକର୍ ସ୍ମରଣ ଶକ୍ତି କେତେ ବଢୁଛେ ବଏଲେ ଭାବ, ଯେନ୍ ମାନେ ଘଣ୍ଟା ଘଣ୍ଟା ମେଡିଟେସନ୍ କରୁଥିଲେ, ତାକର୍ ମେଣ୍ଟାଲିଟି କେନ୍ତା ଥିବା? ଘଣ୍ଟା ଘଣ୍ଟା ଯେନ୍ ମାନେ ମେଡିଟେସନ୍ କରୁଥିଲେ, ତାକର୍ ସ୍ମରଣ ଶକ୍ତି କେନ୍ତା ଥିବା, ତାକର୍ ବୁଝବାର୍ ଶକ୍ତି କେନ୍ତା ଥିବା? ସେମାନେ କାଣା ଇନେ ଇ ସନାତନ ସଂସ୍କୃତିରେ କାଣା ଲଜିକ୍ ନି ନୁରିଥିବେ କେଁ? ସେମାନେ କାଁ ହେଲେ ନି ଛାଡ଼ଲେ ସନାତନ ସଂସ୍କୃତିକେ? ଲର୍ଡ ମେକଲେ ତାର୍ ଏଜୁକେସନ୍ ସିଷ୍ଟମ୍ ଲାଗୁ ନି କରିଥିତା ବଏଲେ, ଏଛେନ୍ ଗୁଟେ ଗୁଟେ ଲୋକ୍ ଗୁଟେ ଗୁଟେ ଟପିକ୍‌ରେ ମହାରତ ହାସଲ କରିଥିତେ। ଏଛେନ୍ ଇ ଗଭର୍ନମେଣ୍ଟ ଜବ୍, ଗଭର୍ନମେଣ୍ଟ ଜବ୍ ନି ହଉଥିତେ, ଇ ବେରୋଜଗାରୀ ଧନ୍ଦା ଏକା ନି ଥିତା, ତାର୍ ନାଁ ଗାଁ ନି ଥିତା। ଆତ୍ମନିର୍ଭରଶୀଲ ଏକା ହେଇଥିତେ ସବୁ। କନକ୍ଲୁଜନ୍ ଇଟା ଯେ ସାଇନ୍ସ ଭର୍ସେସ୍ ସନାତନ ଧର୍ମ ଯେନ୍ ବହୁତ କମ୍ପାରିଜନ୍ କରସନ୍, ହେନ୍ତା କିଛି କମ୍ପାରିଜନ୍ କରବାର୍ ଜିନିଷ୍ ନାଇଁ ନା। ସାଇନ୍ସ ହଉଛେ ସନାତନ ଧର୍ମର ଗୁଟେ ପାର୍ଟ। ପୂର୍ଣ୍ଣ ସ୍ୱରାଜ ଲାଗି ବେସିକ୍ ଅଫ୍ ସନାତନ ସଂସ୍କୃତି ଜାନବାର୍ ପଡ଼ବା। ସନାତନ ସଂସ୍କୃତିକେ ଡିପଲି ଜାନବାର୍ ପଡ଼ବା, ସେନେ କେନ୍ତା କିଛି କନଫ୍ୟୁଜନ୍ ନି ହେବାର୍ ଅଛେ। ଯଦି ଇ ଭିଡ଼ିଓରେ କିଛି ଗୁଟେ ମିଷ୍ଟେକ୍ ଅଛେ, କିଛି ଗୁଟେ ଖରାପି ଅଛେ କି କିଛି ବୁଝି ନି ହେବାର୍ ଭଲିଆ ଲାଗୁଛେ ବଏଲେ ୟୁଟ୍ୟୁବକେ ଯାଇକରି ବେଦୁକେସନ୍ ଚ୍ୟାନେଲ୍ ସର୍ଚ୍ଚ କରିପାରବ, ସେଟାକେ ଭିଜିଟ୍ କରିପାରବ। ସାଇନ୍ସ ଭର୍ସେସ୍ ସନାତନ ଧର୍ମ ଗୁଟେ ଭିଡ଼ିଓ ଅଛେ, ସେଟାକେ ତମେ ୱାଚ୍ କରିପାରବ। ସନାତନ ସଂସ୍କୃତିର ବେସିକ୍ ଜାନବାର୍ ଲାଗି ଆମକୁ ବସ୍ ବୁକ୍ ପଢ଼ବାର୍ ପଡ଼ବା, ବେସିକ୍ ଅଫ୍ ସନାତନ ସଂସ୍କୃତି। ତାର୍ ଅଥର ହଉଛନ୍ ପ୍ରତୀକ ପ୍ରଜାପତି।